ଜୟ ଜୁହାର, ଜୟ ମା ସୁନାଦେଇ। ଆଜି ଗୁଟେ ଇଟା ଆମେ ଘୁଲି ଶିକାର ରାନ୍ଧମୁ, ଯେନ୍ଟା ଘୁଲି ଇଟା ଖେତ୍ରୁ ଧରିକରି ଆନିଛନ୍ ଆମର୍ ଭଞ୍ଜା। ଆଉ ଇଟା ଗଞ୍ଜନେ ସେ ଘୁଲିକେ ଦେଲେ, ଇଟା ହିଁ ନିଆଁନେ ଜୁଏନେ ହିଁ ରାନ୍ଧମୁ ଆମେ। ଇଟା ସବୁ ଗରମ କରାହଉଛେ। ଆଉ ଇଟା ସେ ଗରମ ହେଲା ପରେ ଇଟା ଭଞ୍ଜା ଗୁଟେ ଗୁଟେ କରି ସେଟା ସେ ଘୁଲି ଭିତରନୁ ଇ ମାଂସକେ ବାହାର କରୁଛନ୍। ଆର୍ ଇଟା ସେ ଯେନ୍ ଟିଟେଇ ଛତି ନେଇ ଦେଖେଇଥିଲି କା ଗୁଟେ ଭିଡିଓରେ, ଇଟା ଆମର୍ ଭେନେଇ ଗୁଟେ ସେ ଟିଟେଇ ଛତିକେ ଆନିକରି ସେଟା ପୁଡ଼େଇ କରି, ଇଟା ପତର୍ ପୁଡ଼ା ଯେନ୍ଟା, ଇଟା ଶିଆଲ୍ ପତର୍ ନେ, ଇଟା ମାଲ୍ ମସଲା ଦେଇକରି ସେ ପତର୍ ନେ ତିଆରି କରବା। ଇଟା ସେଟା ସେ ଘୁଲିକେ ଇଆଡ଼କେ ସେ ରନ୍ଧା ଚାଲିଛେ, ହଲ୍ଦି ମିର୍ଚା, ତାପରେ ଇଟା ପିଆଜ୍ ଦେଇକରି, ଟମାଟର ଦେଇକରି ସବୁ ଇଟା ରନ୍ଧା ଚାଲିଛେ। ଆଉ ଟିକେ ଗଲା ପରେ ସେଟାକେ ଢାକି ଦେଇକରି ଇଟା ସେ ଘୁଲି ଶିକାର ଆମର୍ ତିଆରି ହେଇଗଲା। ଆଉ ଇଟା ଦେଖୁଛନ୍ ତ କେତେ ଭଲ୍ ସେ ଟେଷ୍ଟ ଲାଗ୍ବା ଯେ। ଆର୍ ଭଞ୍ଜା ଇଟା ଟେଷ୍ଟ କରୁଛନ୍, ଇଟା ଦେଖାମି ସେ କେତେ ସୁଆଦ୍ ଲାଗୁଛେ ଯେ। ଇଟା ଗୁଟେ ଔଷଧ ଏ ବୋଲିକରି ଖାଏସନ୍ ତ, ସେ ପ୍ରକାର ଇଟା ଆମେ ଘୁଲି ଶିକାର ଆଜି ରନ୍ଧା ଚାଲିଛେ। ଏକ ନମ୍ବର ଅଛେ କହୁଛନ୍।